ସବୁ ଦର୍ଶକ ବନ୍ଧୁମାନକେ ନମସ୍କାର। ମୁଇଁ ଅଗସ୍ତି, ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ହରନମ କିରାନା ଷ୍ଟୋରରେ। ଗତ ଭିଡ଼ିଓରେ ଆପଣମାନଙ୍କ ସାଙ୍ଗେ କଥା ହେଇଥିଲି, ନିହାତି ଭାବରେ ଏଇ ଚ୍ୟାନେଲ୍ରେ ବାରମ୍ବାର ଭିଡ଼ିଓ ଆସବା ଆପଣମାନଙ୍କର ଜାନକାରୀ ଲାଗି, ଆପଣମାନେ ଜାନବାର, କିରାନା ବିଷୟରେ ଜାଣବାର ଲାଗି। ଆଜି ଫେର୍ ଥରେ ନୂଆ ଭିଡ଼ିଓରେ ଆପଣମାନକେ ସାକ୍ଷାତ ଆଉ ସ୍ୱାଗତ। ଆଜି ଆମେ କଥା ହେମା 45 ଟଙ୍କିଆର ଭିଟାମେରି, 45 ଟଙ୍କିଆର ଭିଟାମେରି ବିଷୟରେ କଥା ହେମା। ଆଗକେ ଜାଣମା ଇନେ ଦୁକାନୀ ଭାଇମାନକେ କେତେ ଟଙ୍କା ମାର୍ଜିନ୍ ରହୁଛେ, କେତେ ଟଙ୍କାରେ ମିଲୁଛେ ଆଉ କେତେ ଟଙ୍କାରେ ବିକୁଛନ୍। ବର୍ତ୍ତମାନ ତ ଆମେ କଷ୍ଟମରକେ 45 ବିକୁଛୁ, ଆପଣ ସମସ୍ତେ 45 ଏକା ବିକୁଥିବେ, କିନ୍ତୁ ଆମକେ କେତେ ଟଙ୍କାରେ ପଡୁଛେ? ଆଉ ଯେନ୍ ଯେନ୍ ଭାଇମାନେ ନୂଆ କରି ଦୁକାନ ଖୋଲବାର ଲାଗି ଚାହୁଁଛନ୍, ସେମାନେ ନିହାତି ଭାବରେ ଜାଣବାର ଦରକାର, ଇନେ ଆମକେ ମାର୍ଜିନ୍ କେତେ ମିଲୁଛେ, କେତେ ଟଙ୍କା ଲାଭ ମିଲୁଛେ। ଚାଲନ୍, ଆପଣକେ ଦେଖେଇବି। ମୁଇଁ ପେଟି ସାଙ୍ଗେ ଆଣିଛେଁ, ପେଟି ଆପଣକେ ଦେଖେଇବି। ଇ ପେଟିଟା ଆପଣକେ, ଇ ଗୁଟେ ପେଟି ରହିସି। ଇ ପେଟିରେ ଆପଣ ଦେଖୁନ୍, ଭିଟାମେରି ଗୋଲ୍ଡ ଏଇଟା। ଇ ପେଟିରେ ରହିସି, ବାସ୍, ଇ ସାଇଜର ବିସ୍କୁଟ 20 ପ୍ୟାକେଟ୍ ରହିସି। ଆଉ ଏଇଟା 248 ଗ୍ରାମର ବିସ୍କୁଟ ଅଛେ। ଆଗରୁ ଟିକେ ବଡ଼ ସାଇଜ୍ ଥିଲା, ବର୍ତ୍ତମାନ କମି ଯାଇଛେ ଏ ସାଇଜ୍ ଟିକେ। ତ ଏଇ ଗୋଟେ ଗୋଟେ ପ୍ୟାକେଟ୍ ଆମକେ ପେଟି ସାଙ୍ଗେ ଯଦି ଆମେ ଆଣମା, ତାହେଲେ 800 ଟଙ୍କା ପଡ଼ବା ଆମକେ ପେଟି। 20 ପିସ୍ ରହେବା, 20 ପ୍ୟାକେଟ୍ ରହେବା ଗୋଟେ ପେଟିରେ। 40 ଟଙ୍କା ଲେଖା ଗୋଟେ ରିଟେଲର୍କେ ପଡ଼ସି। ଆମେ 45 ଟଙ୍କା ବିକସୁଁ, ଆପଣମାନେ ବି 45 ଟଙ୍କା ବିକୁଥିବେ। ତ ଆପଣ ଏଇଟା ଜାଣଲେ। ଆଗାମୀ ଆଉ ଫେର୍ ଥରେ ଦେଖେଇବି ଆପଣକେ ଆଉ ଗୋଟେ ବିସ୍କୁଟଟା। ଏଇଟା ବହୁତ ବ୍ରିଟାନିଆ କମ୍ପାନୀର, ବହୁତ ଚାଲିଛେ ଆଜି ଡେଟ୍ରେ, ଆର୍ ଲାଭବାନ ବି ହେଇପାରୁଛନ୍। କାଏଁ ଯେ କି 40ରେ ମିଲୁଛେ ରିଟେଲର୍କେ, 45 ଟଙ୍କା ବିକି ପାରୁଛନ୍, 5 ଟଙ୍କା ଲେଖା ଗୋଟେ ଗୋଟେ ପ୍ୟାକେଟ୍ରେ ମିଲି ପାରୁଛେ। ତ ଆର୍ ଗୋଟେ ରିଭ୍ୟୁ କରବି ଆପଣମାନଙ୍କର ସାମ୍ନାରେ ପାର୍ଲେଜି, 5 ଟଙ୍କିଆ ପାର୍ଲେଜିର। ଏଇଟା ହଉଛି 5 ଟଙ୍କିଆ ପାର୍ଲେଜିର ପେଟି, ଇ ସାଇଜ୍ ରହିସି। ଇନେ ରହିସି 144 ପ୍ୟାକେଟ୍, 50 ଗ୍ରାମର ବିସ୍କୁଟ, 5 ଟଙ୍କିଆ ବିସ୍କୁଟ ରହିସି ଇନେ। ଆଉ ବାସ୍, ଇ ସାଇଜର ପୁଡ଼ା, ଛଅ ପୁଡ଼ା ରହିସି। ଗୋଟେ ଗୋଟେ ପୁଡ଼ାରେ 24-24ଟା ରହୁଛି। ଏତାର ଦାମ ହଉଛେ ରିଟେଲର୍କେ 650 ଟଙ୍କା ପଡୁଛେ। 5 ଟଙ୍କିଆ ପାର୍ଲେଜି ରିଟେଲର୍କେ 650 ଟଙ୍କା ପଡୁଛେ। ଆପଣମାନେ ଇନେ ଅନୁମାନ ଲଗେଇ ପାରୁଥିବେ, 650 ଟଙ୍କା ରିଟେଲର୍କେ ପଡୁଛେ, ମାନେ 5 ଟଙ୍କା ଲେଖା ଆମେ ଗୋଟେ ଗୋଟେ ପୁଡ଼ାକେ ବିକୁଛୁଁ, 144 ପୁଡ଼ା ରହୁଛେ। ଆପଣମାନେ କାଲକୁଲେଟ୍ କରି ମାର୍ଜିନ୍ ବାହାର କରବେ ଦୁକାନୀ ଭାଇମାନକେ। ଏନ୍ତା ପ୍ରତ୍ୟେକ ଦୁକାନୀ ସାମାନର, କିରାନା ଷ୍ଟୋର ସାମାନର ଆପଣମାନକେ ଯେନ୍ଟା ବି ମୋର୍ ପାଖେ ନୂଆ ଜିନିଷ୍ ଆସ୍ଲା, ଆପଣମାନକେ ଦେଖେଇବି, ଆପଣମାନକେ ମୁଇଁ ଜାନକାରୀ ଦେବି। ଆପଣମାନେ ଭିଡ଼ିଓ ଦେଖିକିନା, ମୋର୍ ଚ୍ୟାନେଲ୍ ମାଧ୍ୟମରେ ଭିଡ଼ିଓ ଦେଖି ଆପଣମାନେ ଜାଣିପାରବେ ଯେ ନିହାତି ଭାବେ କିରାନା ଷ୍ଟୋର ସାମାନରେ କେତେ ଟଙ୍କା ମାର୍ଜିନ୍ ମିଲୁଛେ। ନିହାତି ଆମେ କିରାନା ଷ୍ଟୋର ଖୋଲବାଟା ଠିକ୍ ହେବା ନା ଭୁଲ୍ ହେବା, ଆପଣମାନେ ନିହାତି ଭାବରେ ଡିସାଇଡ଼୍ କରିପାରବେ। ଯେନ୍ ଯେନ୍ ଭାଇମାନେ ଖୋଲିଛନ୍, ମୋର୍ ଭଳିଆ ଛୋଟିଆ ମୋଟିଆ ଦୁକାନୀ ଭାଇମାନେ ତ ପେଟି ସାଙ୍ଗେ ବି ଆଣି ନାଇଁ ପାରବାର୍, ସେମାନେ ବି ଜାଣିଥିବେ ଯେ ପେଟି ସାଙ୍ଗେ ଆଣଲେ କିଛି ନା କିଛି ଟଙ୍କା ଗୋଟେ କମ୍ ପଡ଼୍ସି ଆମକୁ। ପ୍ରଥମରେ ମୁଇଁ ନୂଆ କରି ଦୁକାନ କଲା ବେଲେ 5-5 ପ୍ୟାକେଟ୍ ଆଣିକି ଆସୁଥିଲି, 10-10 ପ୍ୟାକେଟ୍ ଆଣିକି ଆସୁଥିଲି। ପେଟିରେ ମତେ ଯେତ୍କି ପଡୁଥିଲା, ଟଙ୍କା ଗୋଟେ 2 ଟଙ୍କା ଅଧିକା ଏକା ପଡୁଥିଲା। କିନ୍ତୁ ପେଟି ସାଙ୍ଗେ ମୁଇଁ ଆଣୁଛେଁ ବର୍ତ୍ତମାନ, ତ ମତେ ବରାବର ରେଟ୍ ଏକା ପଡୁଛେ, 40 ଟଙ୍କା ପଡୁଛେ। ଯଦି ଏବେ ବି ମୁଇଁ ଯଦି 5 ପ୍ୟାକେଟ୍, 10 ପ୍ୟାକେଟ୍ ଆଣିକି ଆସବି, ଏଇଟା ବି ମତେ 41-42 ଟଙ୍କା ପଡ଼ିଯିବା। ଆଜି ଆପଣମାନେ ଦେଖିଲେ ଦୁଇଟା ବିସ୍କୁଟର ଅନବକ୍ସିଂ ବୋଲବା କଥା, ଦୁଇଟା ବିସ୍କୁଟର ମୁଇଁ ଆପଣକେ ଜାନକାରୀ ଦେଲି। ତ ଏଇ ଜାନକାରୀ ମାନକେ ଆପଣମାନେ କେନ୍ତା ଲାଗୁଛେ, ନିହାତି ଭାବରେ କମେଣ୍ଟ ମାଧ୍ୟମରେ ବତେଇବେ। ଆର୍ ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗୁଛେ ବେଲେ ଗୋଟେ ଲାଇକ୍ କରବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଜିର୍ ଭିଡ଼ିଓ ଏତ୍କି, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ହିନ୍ଦ, ଜୟ ଭାରତ।